ନମସ୍କାର, ଜୁହାର। ଇ ଚ୍ୟାନେଲର ସେକେଣ୍ଡ ବ୍ଲଗ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଜି ଗୁଟେ ଖାନା ପିନା ବ୍ଲଗ୍ ହେବା। ମୁଇଁ ବାହାରକେ ଟିକେ ଯାଉଛେଁ, ଇଆଡ଼େ ବୁର୍ଲା ଆସିଥିଲି। ଦେଖିପାରୁଥିବେ ପଛଆଡ଼େ ବାଦଲ ବାଦଲ ପାଗ କରିଛେ, ହେଇ ଖୁସିରେ ବୁଲି ବାହାରିଛୁ। ତ ଆଗକେ ବ୍ଲଗ୍ ଏନ୍ଜୟ କରୁନ୍, ମଝିରେ ମଝିରେ ଟିକେ ଟିକେ କଥା ହଉଥିମା। ଯଦି ଚ୍ୟାନେଲ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦେବେ। ଯେନ୍ ଲାଇକ୍ ବଟନଟା ଥିବା ହେଟାକେ ଦବେଇ ଦେବେ, ହେଥିରେ ପଇସା ନାଇଁ ପଡ଼େ, ପୁରା ଫ୍ରି ହେ। ତ ଚାଲୁନ୍ ଆଗକେ ଦେଖମା। ମୋର୍ ସାଙ୍ଗେ ମୋର୍ ହଜବେଣ୍ଡ ଅଛନ୍, ଆଉ ମୁଇଁ ଅଛୁ, ଆମେ ଦୁଇ ଜଣ। ତ ସେ କଥା ନାଇଁ ହୁଅନ୍, ସେ ମତେ ସବୁବେଲେ କହେସନ୍ ବ୍ଲଗ୍‌ରେ ନାଇଁ ଆନବାର୍ ଲାଗି, ଫିର୍ ବି ମୁଇଁ ଜବରଦସ୍ତି ଆନି ଆଏସି। ଦେଖମା ଆଜି କଥା ହେମା, କାଣା କାଣା କଥା ଲାଗୁଛନ୍ କି ନାଇଁ, ଆଗକେ ଦେଖମା। ଆଉ ଚାଲୁନ୍, ଆପଣମାନେ ବ୍ଲଗ୍ ଏନ୍ଜୟ କରୁନ୍। ମୋର୍ ଭିଉଅର୍ସ ମାନକୁ ଟିକେ ହାଏ କହିଦିଅ, ମୋର୍ ସମ୍ବଲପୁରୀ ଭିଉଅର୍ସ। Hello, hi everyone. Sambalpuri blog ତମକୁ ପସନ୍ଦ? ମତେ ପସନ୍ଦ, ମତେ ସମ୍ବଲପୁରୀ ହିଁ ପସନ୍ଦ, because I am a Sambalpuriya. ଆଉ ହିନ୍ଦୀ ବ୍ଲଗ୍ ପସନ୍ଦ? ହିନ୍ଦୀ ବ୍ଲଗ୍ ବି ପସନ୍ଦ। ହିନ୍ଦୀ ବ୍ଲଗ୍ ପସନ୍ଦ। ଆଉ କାଣା ସେ ହିନ୍ଦୀରେ ପଢ଼ାପଢ଼ି ସବୁ ତାଙ୍କର ବେଲେ। ନର୍ଥ ଇଣ୍ଡିଆରେ ମୁଇଁ ପଢ଼ାପଢ଼ି ମୁଇଁ କରିଛେଁ। ତାଙ୍କର ନର୍ଥ ଇଣ୍ଡିଆରେ ପଢ଼ାପଢ଼ି, ହେଥିଲାଗି ସେ ହିନ୍ଦୀ ତାଙ୍କୁ ପସନ୍ଦ। Yes. କହିଦିଅ ନା ଟିକେ, ଲାଇକ୍, ସେୟାର, ସବସ୍କ୍ରାଇବ୍ କର। ପ୍ଲିଜ୍ ଲାଇକ୍ କରନ୍ତୁ, ସେୟାର କରନ୍ତୁ ଆଉ ସବସ୍କ୍ରାଇବ୍ କରନ୍ତୁ। ଆମେ ବ୍ରେକଫାଷ୍ଟ କରି କରି ନା ଆସି, ହଜବେଣ୍ଡ ଚା ବିସ୍କୁଟ ଖାଇଛନ୍, ମୁଇଁ ମିକ୍ସଚର ଖାଇଛେଁ। ମୁଇଁ ତ ଚା ନାଇଁ ପିଏ। ହଜବେଣ୍ଡ ଖାଲି କହୁଛନ୍ କି ମତେ ରାସ୍ତାରେ କିଛି ବି ଖାଇବାର ନାଇଁନ, ମତେ ସିର୍ଫ ପିଜା ଖାଇବାର ଅଛେ। ସେ ପିଜା ଖାଇବାର ଲାଗି ତାଙ୍କୁ ସିରିୟସ୍ କ୍ରେଭିଂ ହଉଛେ। ଆଉ ହେଥିର୍ ଲାଗି ବୋଲି ସେ ଏତ୍କି ଆର୍ଲି ମର୍ଣ୍ଣିଂ ବାହାରିକି ଆଇଛନ୍ ସିର୍ଫ ପିଜା ଖାଇବାର ଲାଗି। ତ ଚାଲୁନ୍, ପିଜା ଏନ୍ଜୟ କର୍ମା। ତ ଆମେ ପହଞ୍ଚି ଗଲୁ ବିଗ୍ ବଜାର। ଯେନ୍ତା କି ମୁଇଁ କହିଥିଲି ପିଜା ଖାଇବାର ଅଛେ, ଆଉ ପିଜା ମାନେ ତ ବିଗ୍ ବଜାର, ଡୋମିନୋସ୍। ତ ଚାଲୁନ୍ ଉପରକେ ଯିମା, ପିଜା ଖାଇଲା ପରେ କହମି ମୁଭିର କାଣା ପ୍ଲାନ୍ ଅଛେ, କାଣା କାଣା ସପିଂ ଅଛେ ଯେ। ଇ ଭିତରେ 10-15 ମିନିଟ୍ ଟିକେ ଜଣେ ଭିଉଅର୍ ସାଙ୍ଗେ ଭେଟ୍ ପଡ଼ିଗଲି ବେଲେ ତାଙ୍କର୍ ସାଙ୍ଗେ କଥା ହଉଥିଲି। ତାଙ୍କର୍ ନାଁଟା ମୁଇଁ ପଚରାବାର୍ ଲାଗି ଭୁଲିଗଲି, ଫଟୋ ବି ଆମେ ନେଲୁ, ବାକି ଭୁଲିଗଲି। ଆଉ ସେ ତ ଫଟୋ ପୋଷ୍ଟ କରବାର୍ ଲାଗି ମନା କରିଛନ୍। ଆଉ ମୁଇଁ ସମସ୍ତଙ୍କୁ ଏନ୍ତେ ବି ପଚରିକି ତାଙ୍କର୍ ପରମିସନ୍‌ରେ ଫଟୋଟା ଆକ୍ଚୁଆଲି ମୁଇଁ ପୋଷ୍ଟ ନାଇଁ କରେ, ଯେନ୍ତା କି ମୋର୍ ଫ୍ୟାମିଲିକେ ନା ନାଇଁ ହେନ୍ତା ମୁଇଁ ମୋର୍ ଭିଉଅର୍ସ ମାନଙ୍କୁ ବି ଚେଷ୍ଟା କରସିଁ ଯେ ମୋର୍ ସୋସିଆଲ୍ ମିଡ଼ିଆ ଲାଇଫ୍‌ରେ ମେ ବି ତାଙ୍କର୍ କିଛି ପ୍ରୋବ୍ଲେମ୍ ହେଇପାରେ ଫ୍ୟାମିଲିରେ, ହେଥିଲାଗି ସେଫ୍ ନୁହେଁ ସେ ବୋଲିକି ମୁଇଁ ନାଇଁ ଆନେ। ତ ଇଟା ଆମେ ଯାଉଛୁଁ ହେତେ ଡମିନୋସ୍କେ। ଆଉ ପିଜାଟା ହଜବେଣ୍ଡ ବସିକିରି ଯେନ୍ 10-15 ମିନିଟ୍ ମୁଇଁ ଭିଉଅର୍ ସାଙ୍ଗେ କଥା ଲାଗୁଥିଲି, ହଜବେଣ୍ଡ ଅର୍ଡ଼ର କରିଦେଲେ ଅନଲାଇନ୍ ବେଲେ ଇଜି ହେବା, ଯାଇକିରି ସେନୁ ସାଙ୍ଗେ ସାଙ୍ଗେ ସର୍ଭ ବି କରିଦେବେ, ଟାଇମ୍ ବି ମ୍ୟାନେଜ୍ ହେଇଯିବା। ଆଉ ଯାଇକିରି ବସିକିରି ବେଶୀ ଟାଇମ୍ ୱେଟ୍ କରବାଟା ବି ଭଲ୍ ନାଇଁ ଲାଗେ, ହେଥିଲାଗି। ଆଉ ଦୁଇ ତିନି ଥର ହେଲା ଲାଷ୍ଟ ଏନ୍ତା ହିଁ କରୁଛୁଁ, ଅନଲାଇନ୍ ଅର୍ଡ଼ର କରିକି, ଯେନ୍ତା କି ଆମେ ଫୁଡ଼୍ କୋର୍ଟରେ ଅଛୁଁ କି କେନୁ ଅଛୁଁ କି ମୁଭିରେ ଅଛୁଁ ବେଲେ ଆଗରୁ ଅର୍ଡ଼ର କରିଦଉଛୁଁ, ତାପରେ ଯାଇକିରି ଖାଉଛୁଁ, ଇଜି ହଉଛେ। ଆଉ ଘରକେ ନେବାର୍ ଥିଲେ ବି, ପାର୍ସଲ୍ ନେଲେ ବି ଏନ୍ତା ହିଁ କରୁଛୁଁ। ତ ଆଜି ବି ଏନ୍ତା କରିଛୁଁ। ଆଉ ପିଜା ଖାଇଲା ପରେ ଟିକେ ସପିଂ କରମି। ହଜବେଣ୍ଡ ଲାଗି ଲାଷ୍ଟ ଡିସେମ୍ବରରେ କରିଥିଲି, ନ୍ୟୁ ଇୟର୍ ସପିଂ କିଛି ନାଇଁ କରି, ତାଙ୍କର ବର୍ଥଡେ ସପିଂ କରିଥିଲି। ବର୍ଥଡେ ବ୍ଲଗ୍ ନାଇଁ ଦେଖି ବେଲେ ଯାଇକିରି ଦେଖିଦଉନ୍। ଆଉ ତ ଟିକେ ପରେ ଫେର୍ କଥା ହେମା। ତ ପିଜାଟା ଅର୍ଡ଼ର ହେଇଯାଇଛେ, ଆଉ ଆମେ ଦୁଇ ଜଣ ୱେଟ୍ କରିଛୁଁ ପିଜା ଖାଇମୁ ବୋଲିକି। ଇହାଦେ ବିନା ମାଇକ୍ରେ କଥା ଲାଗୁଛେ, ମାଇକ୍ ଫିର୍ ସେ ବାହାର କରବାର୍ ଲାଗି ଲେଜି ଲାଗୁଛେ। ଯେତେବେଲେ ବି life of a blogger, life of a YouTuber କରିଲା ପରେ ଟ୍ରାଇପଡ଼, ମାଇକ୍ ସବୁ ଜିନିଷ କ୍ୟାରି କରିକି ନେଇକି ଯିବା ଲାଗି ପଡ଼୍ସି, ପାୱାର ବ୍ୟାଙ୍କ ସବୁ। ଇହାଦେ ମାଇକ୍ ୟୁଜ୍ ନା କରବାର୍, ମ୍ୟୁଜିକ୍ ବି ନା ବାଜବାର୍, ବେଶୀ କିଛି ସାଉଣ୍ଡ ନାଇନ, ଆସିଯିବା। ଦେଖମା, ଏଡ଼ିଟିଂ କଲା ଟାଇମ୍ରେ ଟିକେ ବଢ଼େଇ ଦେମି। ଦେଖୁନ୍, ହଜବେଣ୍ଡ କେନ୍ତା ମୋବାଇଲ୍ ଖେଲୁଛନ୍। ମୁଇଁ ତାଙ୍କୁ ସେଲ୍ଫି ଲାଗି କହେଲି ବେଲେ ସେ କହୁଛନ୍ କି ବିହା ପରେ ଆଉ ସେଲ୍ଫି ଫେଲ୍ଫିର ଦିନ ଗଲାନ ବୋଲିକି। ତ 5 ମିନିଟ୍ ପୁରା ୱେଟ୍ କଲା ପରେ ପିଜା ଆସିଗଲା। ଆଉ ଦେଖିପାରୁଥିବେ, ଦୁଇଟା ମିଡ଼ିୟମ୍ ସାଇଜ୍ର ପିଜା ଅର୍ଡ଼ର କରିଛନ୍। ହବିକେ ପିଜା ବହୁତ ଭଲ୍ ଲାଗ୍ସି, ମତେ ବି ଭଲ୍ ଲାଗ୍ସି। ବାକି ଟିକେ ୱେଟ୍ର ଚକ୍କରରେ ମୁଇଁ ଟିକେ ମଇଦା ବାଲା ଫୁଡ଼୍ ଟିକେ ଆଭଏଡ଼୍ କରସି, କିନ୍ତୁ ହବିର ବହୁତ ଫେଭରାଇଟ୍ ହେ। ଆଉ ଇନୁ ତ ପିଜା ହଟ୍ ନାଇନ, ଆଉ KFC ବି ନାଇନ, କିନ୍ତୁ ଡୋମିନୋସ୍ ଲାଗି ଆମକୁ ପ୍ରାୟ ସମ୍ବଲପୁର ଯିବାର୍ ଲାଗି ପଡ଼୍ସି, କାଏଁ ହେଲେ ଘରେ ସମସ୍ତେ ପିଜା ପସନ୍ଦ କରସନ୍। ଆଉ ଆଜି ଆମେ ଦୁହି ଜଣ ହିଁ ଆଇଛୁଁ। ଦେଖମା, ଜଲ୍ଦି ଖାଇକିରି ମୁଭିର ପ୍ଲାନ୍ କରମୁ ବୋଲି ଭାବୁଛୁଁ। ଆଉ ଦୁଇଟା ମୁଭି ତ ଆଜି ପଡ଼ିଛେ, ଗୁଡ୍ ନ୍ୟୁଜ୍ ଆଉ ଏଇଟା। ଏଇଟା ହଉଛେ ମସରୁମ୍ ପିଜା, ଆଉ ସେଇଟା ହଉଛେ କଢ଼ାଇ ପନିର ପିଜା। ପହଲା ସେଇଟା ଖାଇଦେସୁଁ, ତାରପରେ ଫିର୍ ଏଇଟା ଖାମୁ, ଗରମ ଥିବା। ତ ଜଲ୍ଦି ମୁଇଁ ଖାଇ ଦଉଛେଁ, ତାପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଯଦି ଆପଣ ଏବ୍ ତକ୍ ଚ୍ୟାନେଲ୍ ସବସ୍କ୍ରାଇବ୍ ନା କରବାର୍ ବେଲେ କରିଦଉନ୍। ଚ୍ୟାନେଲ୍ ସବସ୍କ୍ରାଇବ୍ କଲେ ଭିଡ଼ିଓଟା ଆପଣଙ୍କର ପାଖେ ଜଲ୍ଦି ପହଞ୍ଚିଯିବା, ଭିଡ଼ିଓ ମିସ୍ ନା ହୁଏ। ମୁଇଁ ବହୁତ ଇମ୍ପୋର୍ଟାଣ୍ଟ ଭିଡ଼ିଓ ମାନେ ନେଇକରି ଆସ୍ମି। ମୋର୍ ବହେନ୍ ମାନେ ମତେ କହିଥିଲେ ଯେ ନାନୀ, ବ୍ୟୁଟି ଟିପ୍ସର ଇ ବିଷୟରେ, ହେଲ୍ଥର ଇ ବିଷୟରେ ଭିଡ଼ିଓ ବନ ବୋଲିକରି, ମୁଇଁ ସିଓର ବନାମି। ତ ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ଆଉ ଦେଖୁନ୍, ଲାଇକ୍ଟା ସିଓର କରବେ। ଲାଇକ୍ଟା କଲେ ଏଟା ଆମର୍ ଲାଗି, ଆମର୍ ମେହନତର ଫଲ୍ ଏ। ଲାଇକ୍ ଗୁଟେ ଯଦି ଆପଣ କରବେ ବେଲେ, ତ ମେହନତର ଫଲ୍ ଦେବାକେ ବିଲକୁଲ ବି ନା ଭୁଲବେ। ତ ମୁଇଁ ଖାଇ ଦଉଛେଁ, ତାପରେ ଆପଣମାନଙ୍କର ସାଙ୍ଗେ କଥା ହେମି। ତ ପିଜା ସରିଗଲା। ଇହାଦେ ଯାଉଛୁଁ ସପିଂ କରବାର୍ ଲାଗି। ଦେଖୁଁ କାଣା କାଣା ସପିଂ ହଉଛେ। ହଜବେଣ୍ଡ ଲାଗି ପହଲା ତ ଅଲି କୁପରର ଟି-ସାର୍ଟ ତିନିଟା ବାଛିଥିଲି, ଯେନ୍ଟା କି ହଜବେଣ୍ଡର ସାଇଜ୍ ବିଲକୁଲ ବି ତିନି ଡିଜାଇନର ଆଭେଲେବଲ୍ ନାଇଁ ଥାଇ। ତ ଟି-ସାର୍ଟ କ୍ୟାନସଲ୍ ହେଲା। ଗୋଟେ ରିପ୍ଡ ଜିନ୍ସ ବାଛିଥିଲି, ଯେନ୍ଟା କି ହବିକେ କଲର୍ ପସନ୍ଦ ନାଇଁ ଲାଗଲା, ତାଙ୍କର ଫେଭରାଇଟ୍ କଲର୍ ନାଇଁ ଥାଇ। ତ ଇନୁ ମୁଇଁ ମୋର୍ ଲାଗି ୱିଣ୍ଟର କ୍ୟାପ୍ ବାଛୁଛେଁ, ଆଉ ହଜବେଣ୍ଡକେ ମୋବାଇଲଟା ଧରେଇ ଦେଇଛେଁ, ସେ ଛାଡ଼ିଦେବି, ଛାଡ଼ିଦେବି ବୋଲି ମତେ ଡରଉଛନ୍ ମୋବାଇଲକେ। ଆଉ ତ ଇନୁ ମୁଇଁ କ୍ୟାପ୍ ବାଛବାର୍ ତ ପୁରା ବିଜି ଅଛେଁ ମୋର୍ ଲାଗି, ଆଉ ଗୁଟେ ଗୁଟେ କରି ହଜବେଣ୍ଡକେ ଦେଖଉଛେଁ ଯେ ମୋରଟା କେନ୍ଟା ସୁଟ୍ କରୁଛେ କାଣା। ତ ମୁଇଁ ଲାଷ୍ଟ ବାଲା କ୍ୟାପ୍ ଆଉ ତାର୍ ସାଙ୍ଗେ ଗୁଟେ ସ୍କାର୍ଫଟେ ଘିନିଛେଁ, ସ୍କାର୍ଫ କମ୍ ଷ୍ଟଲ୍ ଜଣେ ବି କହିପାରନ୍। ଆଉ ଏଟା ଆମେ ଆଇଏଲ୍ଏକ୍ସକେ ଆସିଗଲୁ, ମୁଭି ଆମର ଡିସାଇଡ଼୍ ହେଇଗଲା। ମୋର୍ ସପିଂ କରବାର୍ ଭିତରେ ହଜବେଣ୍ଡ ଅନଲାଇନ୍ ଟିକେଟ୍ ବି ବୁକିଂ କରିଦେଲେ, ଆଉ ଆମେ ଯାଉଛୁ ଦବଙ୍ଗ 3। ଦବଙ୍ଗ 3 ତ ହଜବେଣ୍ଡ ଦେଖିଛନ୍, ମୁଇଁ ନା ଦେଖିଥେଇ। ଗୋଡରେଜ ଆଉ ଦବଙ୍ଗ 3 ଭିତରେ ମୁଇଁ ଦବଙ୍ଗ 3 ଚୁଜ୍ କଲି। ହଜବେଣ୍ଡ କହିଲେ, ତୁମେ ଦେଖ ଯେନ୍ଟା ଦେଖବ ବୋଇଲେ, ତ ମୋର୍ ହିସାବରେ କରିଦେଇଛନ୍। ତ 3 ଘଣ୍ଟିଆ ମୁଭି ଏ, ତ ଚାଲୁନ୍ ଭିତରକେ ଯିମା। ମୁଭି ଭଲ୍ ଲାଗୁଛେ, ଇଣ୍ଟରଭାଲ୍ ତକ୍ ତ ଭଲ୍ ଲାଗଲା। ଆଉ ହବି ଯାଇଛନ୍ କିଛି ଜୁସ୍, କୋଲ୍ଡ ଡ୍ରିଙ୍କସ୍ ଫୁଟି ଯେନ୍ଟା ହେବା ଧରିକି ଆସବେ। ମୋର୍ ପେଟେ ଟିକେ ବି ଜାଗା ନାନ। ମିଡ଼ିୟମ୍ ସାଇଜ୍ର ଦୁଇଟା ପିଜ୍ଜା ଦୁଇ ଜଣ କମ୍ପ୍ଲିଟ୍ କରିଛୁ ୱିଥ୍ ମୁସ୍କି। ଫେର୍, କାଣା ସେଟା, କୋଲା। ଏତେ ସାରା କୋଲା କି ପେପ୍ସି ଜଣା ନାଇଁ। ଏତେ ସାରା ପେଟେ ବିଲକୁଲ ବି ଜାଗା ନାନ। ହବି ତଥାପି ବି ପପକର୍ନ ଆନମି ବୋଲଛନ୍ ଚିଜ୍ ବାଲା। ମୁଇଁ ତ ବିଲକୁଲ ପପକର୍ନ ଛୁଏଁ ନାଇଁ ବୋଇଲି, ହେଥିଲାଗି କିଛି ଜୁସ୍ ଯେନ୍ଟା ମିଲବା, ଡ୍ରିଙ୍କସ୍, ସଫ୍ଟ ଡ୍ରିଙ୍କ ଧରିକରି ଆସବେ। ତ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ପରେ କଥା ହଉଛେଁ। ଜୋର୍ ଜୋର୍ ସାଉଣ୍ଡ ହଉଛେ, ମୁଇଁ କଥା କହେବାର୍ ଲାଗି ବି ଲଡ଼ଖଡ଼ ହଉଛେଁ। ଦେଖୁନ୍, ମୋର୍ ହଜବେଣ୍ଡ ବିଲକୁଲ ବି ନାଇଁ ମାନଲେ ଆଉ ଚିଜ୍ ପପକର୍ନ ଆଉ କୋଲ୍ଡ ଡ୍ରିଙ୍କସ୍ ଧରିକରି ଆଇଛନ୍। ବିଲକୁଲ ବି ଇଚ୍ଛା ନାଇଁ ଲାଗବାର୍ ମତେ। ମୁଭି ସରିଗଲା, ଆମେ ଇହାଦେ ବାହାରି ଯାଉଛୁଁ। ଆମେ ଆକ୍ଚୁଆଲି ଟିକେ 2-3 ମିନିଟ୍ ଆଗରୁ ବାହାରି ଯାଉଛୁଁ, କାଏଁ ଯେ ଆମେ ଯେନ୍ ସକାଲୁ ଯେନ୍ ବୁର୍ଲା ଯାଇଥିଲି ବୋଲି କହିଥିଲି, ମୋର୍ ଶାଶୁଙ୍କର ପ୍ରୋଗ୍ରାମ୍ ଥିଲା, ତ ତାଙ୍କୁ ଆମେ ବୁର୍ଲାରେ ଛାଡ଼ିକି, ୟୁନିଭର୍ସିଟିରେ ଛାଡ଼ିକି ସମ୍ବଲପୁର ଆଡ଼େ ଆସିଥିଲୁ। ବସ୍ ତାଙ୍କର୍ କାମ୍ ସରିଗଲାନ, ସେ ଅଧା ଘଣ୍ଟା ଆଗରୁ ଫୋନ୍ କଲେନ, ବେଲେ ଟିକେ ଆମେ ହାଲି ବାହାରି ଯାଉଛୁଁ, ତାଙ୍କୁ ସେନୁ ପିକ୍ କରମୁ। ହାଇ, ମୁଭି ସରିଗଲା। ଯାଉଛୁ, ଯାଉଛୁ। ହବି ପପକର୍ନ ବି ଆନିଥିଲେ, ଦେଖାଲି ନା, ପେଟେ ଆଉ ଟିକେ ବି ଜାଗା ନାନ। ଏଦେ, ହଁ, ଏଦେ। ଆଉ ଗାଡ଼ି ନମ୍ବର ଆସିଯାଉଛେ, ବ୍ଲର୍ କରବାକେ ପଡ଼ବା। ତ ଆମେ ଇହାଦେ ଫେର୍ ଯିମୁ ବୁର୍ଲା, ମୋର୍ ଶାଶୁଙ୍କୁ ହେନୁ ପିକ୍ କରମୁ ଆଉ ଘରକେ ଯିମୁ। ଇହାଦେ ଫିର୍ ବି ଇନୁ ବର୍ଷା ହଉଛେ ବାହାରେ, ଦେଖୁନ୍, ଆପଣମାନଙ୍କୁ ଦେଖଉଛେଁ, ଦିଶୁଥିବା ବର୍ଷା ହଉଛେ। ତ ଠିକ୍ ଅଛେ, ବାହାରିମା ଆଉ ଡିନରର ପ୍ଲାନ୍ କାଣା ଅଛେ, ଘରକେ ଯାଇକରି ମୁଇଁ ବ୍ଲଗ୍ ସୁଟ୍ କରମି ନା କରମି, ହେଟା କହେମି ନା। ତ ଯିମା ଘରକେ। ମୁଇଁ ଟାୟାର୍ଡ ଲାଗୁଛେ, କାଏଁକି ଆଲି ଉଠି ଯାଇଥିଲି, ନିଦ୍ ଲାଗୁଛେ, ହବି ବି କହୁଥିଲେ ନିଦ୍ ଲାଗୁଛେ। ଯଦି ଏବ୍ ତକ୍ ଆପଣମାନେ ଭିଡ଼ିଓକେ ଲାଇକ୍ ନା କରି, ତାହେଲେ ଜଲ୍ଦି ସେ ଲାଇକ୍ କରିଦଉନ୍। ଫେର୍ ବାକିଟା କଥା ହେମା। ଲାଗୁଛେ ଆଉ ଆଗକେ ଭଏସ୍ ଓଭର୍ ହିଁ କରମି, କାହେଲେ ଯେ ସମସ୍ତେ ଥିବେ ତ ନାଇଁ କରି ହୁଏ। ତ ଯାଉଁ ଇହାଦେ ବୁର୍ଲା ଯିମା, ୟୁନିଭର୍ସିଟିରୁ ମୋର୍ ଶାଶୁଙ୍କୁ ପିକ୍ କର୍ମା, ଘରକେ ଯିମା। ହେଇସାରିଲାନ। ଆପଣମାନେ ଭାବୁଥିବେ ଯେ ଆମେ ଲଞ୍ଚ କେତେବେଲେ କରମୁ। ମୁହଁ ଖୋଲିଲେ ପିଜା ବାହାରୁଛେ, ଆଉ ବିଲକୁଲ ଲଞ୍ଚ ଲାଗି ଜାଗା ନାଇନ। 4 ବାଜଲାନ ନା? ହଁ, 4 ବାଜବାକେ ଆଉ 4 ମିନିଟ୍ ଅଛେ। ତ ଚାନ୍ସ ହିଁ ନା ଲଞ୍ଚ କରବା। ଡିନର କଥା ଯେନ୍ତା କି କହେଲି, କାଣା କରବାର ଅଛେ, କେନ୍ତା କରବାର ଅଛେ, ଘରେ ଯାଇକିରି କଥା ଲାଗମି। ତାରପରେ ମୁଇଁ ଭାବସି ଯେ ଗୁଟେ ଦିନ ମୋର୍ ଯଦି ଲଞ୍ଚରେ ଯଦି ଭାତ ଯଦି ସ୍କିପ୍ ହେଇଗଲା ବେଲେ ଭାବସି କି ଯାହା ହଉ, କାର୍ବ ଫୁଡ୍ ଟିକେ ଆଜି କମ୍ ହେଲା ବୋଲିକିରି। କିନ୍ତୁ ପିଜା ଏତ୍କି ଖାଇଛେଁ, ଏତ୍କି ପୁରା ମଇଦା ହେଇଛେ, ମଇଦା ତ ୱେଟ୍ ବଢ଼ବା ହିଁ ବଢ଼ବା, ଏଇଟା ପୁରା ସିଓର ହେ। ତ କାଲି ପରଦିନ ପୁରା ଷ୍ଟ୍ରିକ୍ଟ ଡାଏଟ୍ ହେବାର୍କେ ଯାଉଛେ। ଦେଖମି କାଲି ଯଦି ବ୍ଲଗ୍ ହେବା ବେଲେ, ଇ ବ୍ଲଗ୍ ଫିର୍ ଏଡିଟିଂ କେଭେ କରୁଛେଁ, 10 ମିନିଟିଆ ବ୍ଲଗ୍ ତ ଏଇଟା ହେଇ ହିଁ ଯିବା। ଆଉ ଯଦି ଆପଣମାନେ ମୋର୍ ସେ ଓଡ଼ିଆ ଚ୍ୟାନେଲରେ ଆମର ଯେନ୍ ସଖୀ ଗ୍ରୁପର ଗେଟ୍ ଟୁଗେଦର ହେଇଥିଲା ନାଇଁ ଦେଖି ବେଲେ ଯାଇକରି ଦେଖିଦଉନ୍। ଆଉ ତାରପରେ ଯଦି ହେଇ ବ୍ଲଗ୍ଟା ଆପଣମାନେ ସମ୍ବଲପୁରୀରେ ଦେଖବାର୍ ଚାହୁଁଛନ୍, ବହୁତ ଗୁଡ଼ାଏ କ୍ଲିପ୍ ହେଥିରେ ମିସିଂ ଅଛେ। ଯଦି ଦେଖବାର୍ ଚାହୁଁଛନ୍ ବେଲେ ମତେ କହେବେ, ମୁଇଁ ଫିର୍ ଏଥିରେ ଏଡିଟ୍ କରିକିରି ଫିର୍ ସେ ଭିଡ଼ିଓ ବି, ସମ୍ବଲପୁରୀର ଗେଟ୍ ଟୁଗେଦର, ସମ୍ବଲପୁରୀ ଡ୍ୟାନ୍ସ ବାଲା, ମଣ୍ଟୁ ଛୁରିଆ ଡ୍ୟାନ୍ସ ବାଲା ଭିଡ଼ିଓଟା ସିଓର ଇ ସମ୍ବଲପୁରୀ ଚ୍ୟାନେଲରେ ଛାଡ଼ିଦେମି। ତ ଠିକ୍ ଅଛେ, ଟିକେ ପରେ କଥା ହେମା। ତ ଆମେ ୟୁନିଭର୍ସିଟି ଆସିଛୁଁ ବୁଲଲେ, ଯେନ୍ତା କି ମୁଇଁ କହିଥିଲି ମୋର୍ ଶାଶୁଙ୍କୁ ପିକ୍ କରବାର୍ ଲାଗି, କିନ୍ତୁ ଭିଡ଼ିଓରେ ମୋର୍ ଶାଶୁଙ୍କୁ ମୁଇଁ ନାଇଁ ଆନେ, ଆଉ ମୁଇଁ ମୋର୍ ଫ୍ୟାମିଲିକେ ନାଇଁ ଇନକ୍ଲୁଡ୍ କରେ। ମୁଇଁ ଆଗରୁ ବି ବହୁତ ସବୁ ବ୍ଲଗ୍ରେ କହିଛେଁ ଯେ ମୋର୍ ଫ୍ୟାମିଲିକେ ମୁଇଁ ନାଇଁ ଆନେ କେବେ ବି ମୋର୍ ସୋସିଆଲ ମିଡ଼ିଆ ଲାଇଫ୍ରେ। ତ ଇନ୍ କେସ୍ ମୋର୍ ଶାଶୁଙ୍କୁ ପିକ୍ କରମୁ, ତାପରେ ଘରକେ ଯିମୁ। ଇନୁ କେତେ ଡ୍ରାଏ ଡ୍ରାଏ ହେଇଛେ, ମାନେ ସୁଖା ସୁଖା ହେଇଛେ, ବର୍ଷା ନାହିଁ। ସକାଲେ କେତେ ବର୍ଷା ହେଇଥିଲା, ତ ବାଦଲ ପାଗ କରିଥିଲା, ଆପଣମାନେ ଦେଖିଥିବେ। ଇହାଦେ ଚାଲୁନ୍, ମୋର୍ ଶାଶୁ ଆସି ଯାଉଛନ୍, ଆଉ ମୁଁ କ୍ୟାମେରାଟାକେ ଅଫ୍ କରୁଛେଁ, ଫିର୍ ଘରକେ ଯାଇକରି କଥା ହେମା। ୟୁନିଭର୍ସିଟିର ଷ୍ଟୁଡେଣ୍ଟ ମାନେ ଯଦି ଭିଡ଼ିଓ ଦେଖୁଥିବେ ବୋଇଲେ ତାଙ୍କୁ ୟୁନିଭର୍ସିଟି କଥା ବହୁତ ସୋର୍ ପଡୁଥିବା, ମୁଇଁ ଜାନୁଛେଁ। ମୋର୍ ବି ସାଙ୍ଗମାନେ, ମୋର୍ ବି ବହେନ୍ ମାନେ ଯେନ୍ ୟୁନିଭର୍ସିଟିରେ ରହିକରି ପଢୁଥିଲେ, ତାଙ୍କର୍ ଲାଗି ଗୁଟେ ୟୁନିଭର୍ସିଟିରେ ରହିବାଟା ଗୁଟେ ମେମୋରି ଏ। ସବୁବେଲେ ସେମାନେ ସୋର୍ କରସନ୍ ୟୁନିଭର୍ସିଟି ଯେବେ ବି ଆଏସନ୍। ତ ଇ କ୍ଲିପ୍ଟା ହେମାନଙ୍କର୍ ଲାଗି ଏ। ଯଦି ଭିଡ଼ିଓଟା ଭଲ୍ ଲାଗୁଛେ ଦେଖୁନ୍, ଲାଇକ୍ କରବାରେ ବିଲକୁଲ ବି କଞ୍ଜୁସି ନା କରବେ। ହଜବେଣ୍ଡ ଚଷମା ପିନ୍ଧିଦେଲେନ, ମୋର୍ ପାଖେ ଚଷମା ନାଇନ, ମୋର୍ ଚଷମା ମୋର୍ ନାନୀ ନେଇଯାଇଛନ୍। ମୁଇଁ ବିନା ଚଷମାରେ ବୁଲୁଛେଁ। ଗୁଟେ ରିନୁ ନେଇଯାଇଛେ ମୋର୍ ଭଉଣୀ, ଆଉ ଗୁଟେ ମୋର୍ ନାନୀ ନେଇଯାଇଛନ୍। ମୁଇଁ ବିନା ଚଷମାରେ ବୁଲୁଛେଁ। ଖରା ମୋର୍ ମୁହେଁ ପଡୁଛେ, ଆଉ ଗୁଟେ ଚଷମା ଘରେ ଅଛେ, ଯେନ୍ଟା କି ମତେ ବିଲକୁଲ ବି ଭଲ୍ ନାଇଁ ଲାଗେ। ଆଉ ମୋର୍ ହଜବେଣ୍ଡକେ କହିଛେଁ, ମୋର୍ ଲାଗି ନୂଆ ଚଷମା ଘିନି ଦେବ ନା, ଥ୍ରୀ ସେଟ୍ସ ଘିନି ଦେବ, ଥ୍ରୀ ସେଟ୍ସ ଘିନି ଦେବ। ଓକେ, ଅଲରେଡି ୱିଶ୍ ଲିଷ୍ଟ କରିଦେଇଛେଁ। ଇଟା ତୁମେ ଯେନୁ ମଗେଇଛ ହେନୁ। ଗୁଟେ କଥା, ମୁଭି ବହୁତ ବଢ଼ିଆ ଲାଗଲା ଦବଙ୍ଗ 3। ମୁଇଁ ନା ଦେଖିଥାଇ, ହଜବେଣ୍ଡ ଦେଖିଥିଲେ। ମତେ ତ ଭଲ୍ ଲାଗଲା। ଷ୍ଟାର୍ଟିଂରୁ ଟିକେ ଟିକେ ବୋର୍ ଲାଗଲା, ସେ ପୁରୁଣା ଷ୍ଟୋରି, ସେ ଫ୍ଲାଶବ୍ୟାକ୍କେ ଯିବାରଟା ଟିକେ ଭଲ୍ ନା ଲାଗଲା, ନା ତ ବଢ଼ିଆ ଲାଗଲା ମୁଭି। ସଲମାନ ଖାନର ମୁଭି ତ ବୋର୍ ନା ଲାଗେ, ଜାନିଛନ୍। ଆଉ ଦେଖୁନ୍, ଏତେ ଚିଡ଼ଉଛନ୍, ଏନ୍ତା କହିଲେ କି ସେ ମତେ ଚିଡ଼ାସନ୍। ମତେ ଭଲ୍ ଲାଗଲା। ଆପଣମାନେ ଯଦି ଦେଖିଛନ୍, କେନ୍ତା ଲାଗଲା, ମତେ କମେଣ୍ଟ ବକ୍ସରେ ବତାବେ। ଆଉ ନାଇଁ କଥା ଲାଗୁ, ନାଇଁ କଥା ଲାଗୁ ବୋଲିକିରି ଟିକେ ଟିକେ କଥା ଲାଗି ଦଉଛେ, କାହିଁକି ଶାଶୁ ଆସିଲେ ଶାଶୁଙ୍କୁ ବ୍ଲର୍ କରିଦେମି ନା ଇଥିରେ ବେଲେ, ହେଥିଲାଗି ମୁଇଁ ଟିକେ ଟିକେ କରି କଥା ଲାଗି ଦଉଛେ। ତ ଆମେ ଶାଶୁଙ୍କୁ ପିକ୍ କରିନେଲୁ ଆଉ ଇହାଦେ ଯାଉଛୁଁ ବରଗଡ଼। ଆପଣମାନେ ଯଦି ମତେ ଇନଷ୍ଟାଗ୍ରାମରେ ଫଲୋ ନା କରବା ବେଲେ ଫଲୋ କରି ପକଉନ୍, ଓଡ଼ିଆ ବ୍ଲଗର ଝୁନୁ ସର୍ଚ୍ଚ କରୁନ୍। ମୁଇଁ ହେନୁ ବହୁତ ଜଲ୍ଦି ଗିଭ୍ ଆୱେ ରଖମି, ଆପଣମାନେ ବହୁତ ଏକ୍ସାଇଟିଂ ମେକଅପ୍ ପ୍ରଡ଼କ୍ଟ ମାନେ ଜିତି ପାରବେ। ତ ଇନଷ୍ଟାଗ୍ରାମରେ ଫଲୋ କରବାର୍କେ ନାଇଁ ଭୁଲବେ, ଲାଇକ୍, କମେଣ୍ଟ, ସେୟାର କରବାର୍କେ ଫଟୋ ମାନେ, ଭିଡ଼ିଓ ମାନେ ୟୁଟ୍ୟୁବରେ ନାଇଁ ଭୁଲବେ। ଫ୍ରେଶ୍ ହେଇଯାଇଛେ, ମତେ ବହୁତ ଟାୟାର୍ଡ଼ ଲାଗୁଛେ। ମୁଇଁ ମୁହଁ ମୁହାଁ ଧୋଇକିରି ଫ୍ରେଶ୍ ହେଇଯାଇଛେ। ଆଉ ହଜବେଣ୍ଡକେ ଚା ବି ଦେଇଦେଲି। ମୋର୍ ଗୋଡ଼ ବହୁତ ପେନ୍ କରୁଛେ, ହେଲେ ମୋର୍ ଗୋଡ଼ ଟିକେ ସେକାସୁକି କରମି। ଗୋଡ଼ଟା ମୋଡ଼ି ହେଇଗଲା, ଆଉ ନର୍ମାଲ୍ ଖାଲି ଜାଗାରେ ହିଁ ଚାଲୁଥିଲି, ଗୋଡ଼ ମୋଡ଼ି ହେଇଗଲା। ଯାଉଛେଁ ତ ଖାନା ବି ଅର୍ଡ଼ର କରିଦେଇଛୁଁ। ବରଗଡ଼ର ଲୋକମାନେ ତ ଜାଣିଥିବେ, ବରଗଡ଼ରେ ଓମ୍ ସପ୍, ଫୁଡ଼ି ଏସବୁ ଆସିଗଲେନ ହୋମ୍ ଡେଲିଭରି ଖାଇବାର ଅର୍ଡ଼ର କରବାର୍ ଲାଗି। ତ ରାତିର ଖାଇବାଟା ଅର୍ଡ଼ର କରିଦେଇଛୁଁ। ଆଉ ଟିକେ ରେଷ୍ଟ କରମି, ତାରପରେ ଗୋଡ଼ଟା ଟିକେ ମସାଜ ଫସାଜ, ମାଲିସ୍ ଫାଲିସ୍ କରମି, ତାରପରେ ଶୋଇ ପଡ଼ମି। ବହୁତ ଟାୟାର୍ଡ଼ ଲାଗ୍ସି। ବାହାରକେ ଯେବେ ବି ସମ୍ବଲପୁର ଯାଏସୁଁ, ଆଇଲେ କି ମୁଡ୍ ଦୁଖାସି। ଆଜି ମୁଡ୍ ତ ବିଲକୁଲ ନା ଦୁଖବାର, କିନ୍ତୁ ଗୋଡ଼ଟା ବହୁତ ପେନ୍ କରୁଛେ। ହଜବେଣ୍ଡ ତ ଟାୟାର୍ଡ଼ ହେଇକରି ଚାହା ପିଇକରି ବସିଛନ୍, ରେଷ୍ଟ କରୁଛନ୍। ଆଉ ବଢ଼ିଆ ମୌସମ ଥିଲା, ଭଲ୍ ଲାଗଲା। କେବେ କେବେ ବାଦଲ ପାଗରେ ଏନ୍ତା ବୁଲି ଯିବାର କଥା, ଭଲ୍ ଲାଗ୍ସି। ଆଉ ହେନ୍ତି ତ ସବୁଦିନ ମାନେ କାମ୍ କରୁଛୁଁ, ଘରର ରୁଟିନ୍, ଘରର ଡ୍ୟୁଟି କରୁଛୁଁ, ତ ମଝିରେ ମଝିରେ ଏନ୍ତା ବୁଲି ଯିବାର କଥା। ଆଜି କାଲି ଧନୁଯାତ୍ରାର ଲାଷ୍ଟ ଦିନ ଏ, ବହୁତ ଭିଡ଼ ଭାଡ଼ ଚାଲିଛେ ବରଗଡ଼। ସନ୍ଧ୍ୟାରେ ଆଏବାର୍ ଲାଗି ବହୁତ ମୁସ୍କିଲ ହେଲା। ପରଦିନ ପୁଷ୍ପୁନି ଏ ବରଗଡ଼େ। ଆପଣମାନେ ପୁଷ୍ପୁନି କେନ୍ତା ମନାଲେ, ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ବତାବେ। ଆମେ ତ ପୁଷ୍ପୁନି ନାଇଁ ମାନୁ। ଆକ୍ଚୁଆଲି ମୋର୍ ମା'ଙ୍କର ଘରେ ପୁଷ୍ପୁନି ଅଛେ, ଆମର୍ ଶାଶୁ ଘରେ ପୁଷ୍ପୁନି ନାଇନ କି ପହିଲ ପୁଷ ବି ହେନ୍ତା କିଛି ନାଇନ। ବେଲେ ଠିକ୍ ଅଛେ, ଆମେ ଟିକେ ପରେ ବୋଲୁଛେଁ, ଫିର୍ ଗୁଟେ ବ୍ଲଗ୍ରେ କଥା ହେମା। ଆଉ ବ୍ଲଗ୍ କେନ୍ତା ଲାଗୁଛେ, ନିଶ୍ଚୟ ମତେ କମେଣ୍ଟ କରିକି ଜଣାବେ। ଆଉ କେଁ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ହେଟା ବି ମତେ କମେଣ୍ଟ କରିକି ଜଣାବେ। ଆଉ କେନ୍ ଜାଗାକେ ବୁଲି ଯିବାର ଚାହୁଁଛନ୍, କେନ୍ ଟ୍ରାଭେଲ୍ ବ୍ଲଗ୍ ଯଦି କରମି ବୋଇଲେ ବି ମତେ କମେଣ୍ଟ କରିକି ନିଶ୍ଚୟ ଜଣାବେ। ଇହାଦେ ଭିଡ଼ିଓର ଏଣ୍ଡରେ ଆପଣମାନଙ୍କୁ ଭିଡ଼ିଓ ଦୁଇ ତିନିଟା ସଜେସନ୍ରେ ଆସିପାରେ, ଚାହାବେ ବୋଇଲେ ସେ ବ୍ଲଗ୍ ମାନେ ବି ଦେଖିପାରବେ। ତ ଠିକ୍ ଅଛେ, ମୁଇଁ ରହୁଛେଁ। ଆଉ ଭିଡ଼ିଓ ଦେଖିଥିବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ସବୁବେଲେ ଏନ୍ତା ଭଲ ପାଇବାର ଦଉଥାଉନ୍, କଥା ଲାଗୁଥାଉନ୍, କମେଣ୍ଟ କରୁଥାଉନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥାଉନ୍। ଜୟ ମା ସମଲେଇ।